ଭାଇମାନେ, ଇଟା ଦେଖି ପାରୁଥିବାସ୍, କାଜୁ ଗଛ ମାନକେ ମଞ୍ଜି ଧରବାର୍ ଲାଗି କରି ଫୁଲ୍ ମାନେ ହେଇଗଲା ଏବେ। ଏଇଟା କାଇଟା? ହେଁ? କାଇ ବାଟା? ତ ଦେଖି ପାରୁଥିବାସ୍, ଇଟା ମଞ୍ଜି ଶୁଖିଗଲା ଏବେ। ଆର୍ କେତେ ଦିନ ଗଲା ବେଲେ ତ ସବୁ ଜରଦାର ହେଇଯାଏସି। ହ୍ୟାଲୋ ଭାଇମାନେ, ଆଜିର ଆର୍ ଗୋଟେ ନୂଆ ଭିଡ଼ିଓ ଲଗେ ତମକୁ ସବୁ ଲୋକ ସ୍ୱାଗତ। ତ ଭାଇମାନେ, ମୁଇଁ ଆଶା କଲି ତମେ ସବୁ ଲୋକ ମସ୍ତ ରହେବାସ୍ ଆର୍ ସୁସ୍ଥ ରହେବାସ୍। ତ ଭାଇମାନେ, ଆଜି ଆମେ ଆସଲୁ ଛେ କାଜୁ ବାଡ଼ ବାଟେ। ତ ପଛ ବାଟେ ଦେଖି ପାରୁଥିବାସ୍, କାଜୁ ଗଛ ମାନେ ଆଛେ। ତ ଭାଇମାନେ, କାଜୁ ଫୁଲ୍ ମିଶି ଗଲା ବେ, ଆର୍ କେତେଟା ଗଛ ମାନକେ ମଞ୍ଜି ମିଶା ଅଲଫ ଲଖ ହେଇଗଲା ବେ। ତ ତମ ମାନକେ ଦେଖାଇ ଦେବି ଗଛ ଲଗେ ନେଇ କରି। ତ ଭିଡ଼ିଓ କେନ୍ତି ତମେ କଣ୍ଟିନ୍ୟୁ ଦେଖତେ ରହ। ତ ଭାଇମାନେ, ଇଟା ଦେଖି ପାରୁଥିବାସ୍, କାଜୁ ଗଛ ମାନକେ ମଞ୍ଜି ଧରବାର୍ ଲାଗି କରି ଫୁଲ୍ ମାନେ ହେଇଗଲା ବେ। ତ ଇଟା ଗୋଟେ ସାନଟା ଗୋଟେ ଦେଖି ପାରୁଛେ, ଇଟା ଅଲଫ ଲଖ ତାର କସି ହେଇଗଲା ଛେ। ତ ଇ ଉପର ବାଟେ ମିଶା ଦେଖି ଦେଖା, ତ ଫୁଲ୍ କେନ୍ତା ଆସଲା ଛେ। ତ ଗଲା ବର୍ଷ ଅପେକ୍ଷା ଇ ବର୍ଷ ସେ ପରା ଗଛ ମାନକେ ଫୁଲ୍ ମସ୍ତ ଆଛେ। ତ ଇ ପାଖେ ଗୋଟେ ଶୁଖଲା ମଞ୍ଜି ଗୋଟେ ଦେଖିଲି, ତ ତମ ମାନକେ ଦେଖାଇଦେବି। ତ ଇଟା ହେଲାନି କସି ମନ୍। ତ ଆର୍ ଗୋଟେ ମାସେ ପରା ଗଲା ବଲଲେ ହେଇଯାଏସି ବେ। ତ ଶୁଖଲା ମଞ୍ଜି ଗୋଟେ ସେଇ ଗଛ ଉପରେ ରହେଲା, ତ ତମ ମାନକେ ତଲି କରି ଦେଖାଇଦେବି। ତ ଭାଇମାନେ, ଉପରେ ମଞ୍ଜି ଆଛେ, ତ ଶୁଖଲାଟା ଗୋଟେ ତଲେ। ଆବାରେ, ଆବାରେ, ଚପଡ଼ା ମାନେ ଚାବି ପକାଇଲେ। ବେଲୁଆ ଗଛ ମାନକେ ଚପଡ଼ା ମାନେ ଭୟଙ୍କର ଅଛେ। ତ ଦେଖି ପାରୁଥିବାସ୍, ଇଟା ମଞ୍ଜି ଶୁଖିଗଲା ବେ। ଆର୍ କେତେ ଦିନ ଗଲା ବଲଲେ ତ ସବୁ ଜରଦାର ହେଇଯାଏସି। ତ ଭାଇମାନେ, ଇଟା କାଇ ଫଲ୍ ବୋଲିକରି ପଚାରି ଦେଖୁ, ମୟଙ୍କ କାଇଟା ବୋଲସି। ମୟଙ୍କ, ଇଟା କାଇଟା? ହେଁ? କାଇ ବାଟା? କାଇ ବାଟା ନୁହେଁ ନା? ପୋର ଦିଲା କି ଟାଇଟେଲ ଯେ ମଞ୍ଜି ମାନେ, ଇଟା କାଇ ଫଲ୍? ଓ କାଇ ଫଲ୍? ଓ କାଇ ଫଲ୍ ଇଟା କହି ଦେଖ କାଇ? ବେଲୁଆ ଫଲ୍। ଇଟା କେନ୍ତା କର ମଞ୍ଜି ଇଟା ଭାଇ? ତ ଭାଇମାନେ, ଦେଖଲାସ୍, ମୟଙ୍କ ପୋରୁ ଇଟା ଅନକେ ମଞ୍ଜି ଅନି ଇଟା ତେରଲା, ମାତର ଏସୁ ତାକେ ମନେ ନାଇଁ ନି ଇଟା କେନ୍ତା କରି କାଇଟା କରିତେରଲି ବୋଲିକରି। କାଇ ଫଲ୍ ବୋଲଲା ମୁଇଁ ସେ, ଆପକା ଫଲ୍ ଆକା ବୋଲଲା, କାଇ ଫଲ୍, ତାର ଫଲର ନାଁ ନାଇଁ ଜାନି ପାରଲା।